ଆଜ୍ଞାମାନେ ଜୁହାର, ମୁଇଁ ଭରତ ନାୟକ ଆପଣମାନଙ୍କୁ ଗୁଟେ କବିତାଟେ ପରସିବାର୍ ଲାଗି ଯାଉଛେଁ। ବର୍ତ୍ତମାନ ଆପଣମାନେ ଜାନିଛନ୍, ଇହାନି ବିହାଘରିଆ ସିଜନ୍ ଚାଲିଛେ। ପିଲାମାନେ, ଜୁଆନ୍ ଧଙ୍ଗରା ପିଲାମାନେ ଟୁକେଲ୍ ଦେଖି ଯାଉଛନ୍, ଆର୍ ଟୁକେଲ୍ ଦେଖା ଉପରେ ସେ ମୋର୍ କବିତାଟେ ଶୁନମା। ପିଲାଟେ ଟୁକେଲ୍ ଦେଖି ଯାଇଛେ, ଆର୍ କାଁ କାଣା ଯୌତୁକ୍ ମାଗୁଛେ, ସେ ବାବଦରେ ଶୁନମା। ପିଲା କାଁ ବୋଲୁଛେ, ଇଟା ଯୌତୁକ୍ ମାଗୁଛେ, ବୋଲୁଛେ, ଆରେ ଗାଡ଼ି ଗୁଟେ ଦେବ ଦୁଇ ଚକିଆ, ଆରେ ଗାଡ଼ି ଗୁଟେ ଦେବ ଦୁଇ ଚକିଆ, ହୋଣ୍ଡା ସାଇନ୍ ତାର୍ ନାଁ, ଆର୍ ତମର ଝିକେ ପଛାଡ଼େ ବସେଇ ବୁଲୁଥିମୁ ଗାଁ ଗାଁ। ଆରେ ଫ୍ରିଜ୍ ଗୁଟେ ଦେଇଦେବ ତମେ, ପିଇମୁ କାକର ପାଏନ୍, କଲର୍ ଟିଭି ସୋଫା ସେଟ୍ ଦେବ, ବଢ଼ବା ଘରର ମେନ୍। ଗ୍ରାଇଣ୍ଡର ଗୁଟେ ଦେଇଦେବ ବେଲେ, ଆରେ ଗ୍ରାଇଣ୍ଡର ଗୁଟେ ଦେଇଦେବ ବେଲେ ନାଇଁ ପଡ଼େ କେବେ କଥା। ତମର ଝି, ଆରେ ବେସାର ବଟାତି କେତେ କଥା ହେବା, ରହିଯିବା ହାତ୍ ଅଁଟା। ଏନ୍ତା ବତରେ ଯେତେବେଲେ ଯୌତୁକ୍ ମାଗଲା ପିଲା, ବେଲେ ଟୁକେଲ୍ ଶୁନିକିରି କାଁ ବୋଲଛେ? ଟୁକେଲ୍ ଯୌତୁକର କଥା ଶୁନିକିରି କାଁ ବୋଲଛେ ଇଟା? ଆରେ ଯୌତୁକ୍ କଥା ଶୁନଲା ଟୁକେଲ୍, ଆରେ ଯୌତୁକ୍ କଥା ଶୁନଲା ଟୁକେଲ୍, ଗଡ଼ଲେ ମଡ଼ା ଚେଁଲେ ଚକେଲ୍, ଟିପି ନାକେ ହେଲା ଠିଆ। ଏନ୍ତା କଥା ପଦ୍ଦୁ କେଚଲା, ପିଲାର ଫୁଟଲା ଲିଆ। ଆରେ ପଲାରେ ପିଲା ଅଲାଜୁକିଆ, ଖାଏଲୁ ପିଇଲୁ ଚୁଚା ମାହାଲିଆ, ଯୌତୁକ୍ ଲୁଭି ଅସୁର, ପଲା ଏଇଠେନେ, ନେହେଲେ ପାଏବୁ ତୁଇ ହେଲୁ କାଏ କୁକୁର। ଆରେ ତୋର୍ ଟିଖେ ନାଇଁ ଲାଜ୍ ସରମ୍, ଆରେ ତୋର୍ ଟିଖେ ନାଇଁ ଲାଜ୍ ସରମ୍, ଧନ୍ ଲୁଭେ କରୁ କେନ୍ତା କରମ୍, ତତେ ନାଇଁ ହଏ ବିହା, ଆରେ ଯଦି ହେଇଯିମି କୁଆଁରୀ ଟୁକେଲ୍ ମୋର୍ ଗୁଡ଼େ ହେମି ଠିଆ। ଆରେ ହୋସ୍ ଉଡ଼ିଗଲା ଟୁକେଲ୍ ଦେଖା, ଆରେ ହୋସ୍ ଉଡ଼ିଗଲା ଟୁକେଲ୍ ଦେଖା, ଝାଲେ ଭିଜିଗଲା ପାଉଡର ମଖା, ଖୁସୁର ମୁସୁର ହେଇ, ଆରେ ଗଲା ଠାଡ଼େ ଠାଡ଼େ ଇଜ୍ଜତ ତାର୍ ନାକ୍ ସୁରେ ଆଏଲା ପଲେଇ। ଆଉ ନାଇଁ ଗଲା ଟୁକେଲ୍ ଦେଖି, ଆରେ ଆଉ ନାଇଁ ଗଲା ଟୁକେଲ୍ ଦେଖି, ବାସ୍ନା ତେଲ୍ ଅତର ମାଖି, ମନ୍ ଫାଟିଗଲା ତାର୍, ଆର୍ ଟୁକେଲର କଥା ହେତୁ କରିକିରି ବଦଲି ଗଲାନ ବ୍ୟବହାର। କହେଲା ଆସି ମତେ, ଆରେ କହେଲା ମୋର୍ ପିଲା, କହେଲା ମତେ ବୁଆ ଗୋ ବୁଆ, ଯଦ୍ରି ହେମି ମୁଇଁ ତ ବିହା, ପସନ୍ଦ ତମେ କରବ, ଆରେ ହେଇଥିଲେ ହେଉ ରଜାର ଝି, ଯୌତୁକ୍ ନାଇଁ ମାଗବ ତମେ, ଯୌତୁକ୍ ନାଇଁ ମାଗବ ତମେ, ଯୌତୁକ୍ ନାଇଁ ମାଗବ। ଧନ୍ୟବାଦ, ଜୁହାର, ରହୁଛେଁ।